ତ ମ୍ୟାଡ଼ାମ, ନମସ୍କାର। ନମସ୍କାର, ଜୟ ମା ସମଲେଇ। ଆଉ ଆଜି ଆମର ଅଡିଏନ୍ସ ମାନଙ୍କୁ କାଣା କାଣା କଲେକ୍ସନ ଦେଖାମା ମ୍ୟାଡ଼ାମ? ଆଜି ଥାନ କପଡ଼ାରେ ଦେଖାମା। ଥାନ କପଡ଼ା? ଆଜ୍ଞା। କେତେ ନୁ କେତେ ତକ ଦେଖାମା? 250ରୁ ଆରମ୍ଭ କରି 950 ତକ ଦେଖାମା। ଆପଣମାନଙ୍କୁ ଦେଖୁନ୍, 250 ନୁ ନେଇକରି 950 ତକ ସମ୍ବଲପୁରୀ ଥାନ କପଡ଼ା ମିଲିଯିବା। ତ ଦେଖୁନ୍, ଆପଣମାନଙ୍କର ଲାଗି 250 ନୁ ନେଇକରି 950 ତକ ଥାନ ଡିଜାଇନ, ଥାନ କପଡ଼ା ନେଇକରି ଆସିଛନ୍ ମ୍ୟାଡ଼ାମ ଆପଣମାନଙ୍କର ଲାଗି। ଆପଣମାନଙ୍କର ବହୁତ କମେଣ୍ଟ ଥିଲା କି ସବୁବେଲେ ଖାଲି ଲେଡିଜ ମାନଙ୍କର ଶାଢ଼ୀ ଦେଖଉଛନ୍ ଭ୍ୟୁ ଲାଗି ବୋଲିକରି, ହେନ୍ତା କିଛି ନୁହେଁ। ଯେନୁ ଆମକୁ ଥାନ ଡିଜାଇନ ଏକ୍ସପ୍ଲୋର କରାମୁ କହିଲେ, ତ ଆମେ ବି ଥାନ ଡିଜାଇନ ଦେଖାସୁଁ। ଆଉ ଆଜି ବରଗଡ଼ ନୁ ଦେଖଉଛୁଁ, ଶିବାନନ୍ଦ ନଗର ନୁ ମ୍ୟାଡ଼ାମ ଆପଣମାନଙ୍କୁ ଦେଖାବେ। ଥାନ ମାନେ ଇ ଯେନ୍ ଥାନ ମାନେ ଦେଖାବେ, ଆପଣମାନେ ପିଲାମାନଙ୍କର ଲାଗି ବି ୟୁଜ୍ କରିପାରବେ, ଟୁକେଲ ମାନଙ୍କର ଲାଗି ବି ୟୁଜ୍ କରିପାରବେ। ତ ଷ୍ଟାର୍ଟ କରମା ମ୍ୟାଡ଼ାମ, ଥାନ ଦେଖାବାଟା? ଆଜ୍ଞା। ତ କେତେ ନୁ ଦେଖାମା କହିଲେ କିଟା? 250। ଦେଖୁନ୍, 250ରେ ଦେଖୁନ୍, ଏନ୍ତା ଡିଜାଇନ ମିଲି ଯାଉଛେ ଆପଣମାନଙ୍କୁ। ଥାନ ଆଉ କାଣା ଖୁଲିକରି ଦେଖାମୁ, ସବୁଆଡ଼େ ଏନ୍ତା ହିଁ କଲର ଆସବା। ଗୋଟେ ଦେଖୁନ୍, ବହୁତ ବଢ଼ିଆ କଲରଟେ ନେଇକରି ଆଇଛନ୍, ଜାମୁନ ଜାମୁନ କଲର ଟାଇପର ଅଛି ନା ମ୍ୟାଡ଼ାମ? ଆଜ୍ଞା, ଜାମୁନ। ଜାମୁନ କଲର, ପର୍ପଲ କଲର ବି କହିପାରନ୍। ଇଟା ବି ଆପଣମାନେ ନେଲେ, ପୁଅମାନେ ନେଲେ ଇଟାକେ କୁର୍ତ୍ତା ଢିଲା ବନେଇ ପାରବେ, ଝିଅମାନେ ନେଲେ ବି କୁର୍ତ୍ତି ବନେଇ ପାରବେ, ଗାଉନ ବନେଇ ପାରବେ, ଆଉ ଅଲଗା ଅଲଗା କଲର ବି ମ୍ୟାଚିଂ କରି କରି ବନେଇ ପାରବେ। ଇଟା କେତେ ଆସବା ମ୍ୟାଡ଼ାମ? ଏଟା ବି 250। ଇଟା ବି 250ରେ ମିଲିଯିବା। ଏଟା ବି 250। ଇଟା ଦେଖୁନ୍, ବ୍ଲାକ୍ କଲର ଉପରେ ସପ୍ଟା ଡିଜାଇନ ମିଲିଗଲା। ଇନୁ ଦେଖୁନ୍, ଏନ୍ତା ଡିଜାଇନ ମିଲି ଯାଉଛେ। ଇଟା ବି ଆପଣମାନଙ୍କୁ ମାତ୍ର 250ରେ ମିଲି ଯାଉଛେ। ଇଟା ଗୋଟେ ଦେଖୁନ୍, ବ୍ଲାକ୍ କଲର ଉପରେ ବହୁତ ବଢ଼ିଆ କଲରଟେ ହେଇଛେ। ବ୍ଲାକ୍ କଲର ଉପରେ ଦେଖୁନ୍ କେନ୍ତା କାମ ମାନେ ହେଇଛେ, ବହୁତ ସୁନ୍ଦର ଲାଗୁଛେ ଡିଜାଇନଟା। ଇଟା ବି 250 ମ୍ୟାଡ଼ାମ? ଦେଖୁନ୍, ଇଟା ବି ଆପଣଙ୍କୁ 250ରେ ମିଲି ଯାଉଛେ, କପଡ଼ା ବି ଫାଇନ୍ ପୁରା। ଇଟା ଗୋଟେ ଦେଖୁନ୍, ଗ୍ରେ କଲର ଟାଇପରେ ଡିଜାଇନରେ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ଆଉ ଇଟା ବି ଫୁଲ ଫୁଲ ଡିଜାଇନରେ ମିଲିଯିବା। ଏଟା ବି 250। ଇଟା ବି ଦେଖୁନ୍, 250ରେ ମିଲିଯିବା ଆପଣମାନଙ୍କୁ। ତ ଦେଖୁନ୍, ଇଟା ଗୋଟେ ଡିଜାଇନ ନେଇକରି ଆସିଛନ୍ ଆପଣମାନଙ୍କର ଲାଗି। ଇ ଜିନିଷଟା ମାନେ ମ୍ୟାଡ଼ାମ, ଇଟା କାଟିକରି ଶାଢ଼ୀ ମାନକେ ବି ଲଗେଇ ହେବା ନି? ପ୍ୟାଚ୍ ବି ଲଗେଇ ହେବା। ତ ଇଟା ଦେଖୁନ୍, ଆପଣମାନଙ୍କୁ ଶାଢ଼ୀରେ ପ୍ୟାଚ୍ ବି ଲଗେଇ ପାରବେ। ଗୋଲ୍ଡେନ କଲର ସୂତା ବର୍ଡର, ଗୋଲ୍ଡେନ କଲରରେ ଅଛେ ମାଛ ମାନେ। ଇତାର ପ୍ରାଇସ୍ କେତେ ଆସବା ମ୍ୟାଡ଼ାମ? ଏଟା ବି 250। ଇଟା ବି 250ରେ ମିଲିଯିବା ଆପଣମାନଙ୍କୁ। ଏଟା ବି ମିଟର 250। ଇଟା ବି ଦେଖୁନ୍, ଲାଇଟ୍ କଲରରେ ନେଇକରି ଆସିଛନ୍। ଇଟା ବି ଆପଣଙ୍କୁ 250ରେ ମିଟର ମିଲି ଯାଉଛେ। ଭିଡିଓଟା ଓନ୍ଲି ଫର୍ ଥାନ କପଡ଼ା ଲାଗି ହେବା। ତ ଦେଖୁନ୍, ଇଟା ଗୋଟେ ନେଇକରି ଆସିଛନ୍ ଆପଣମାନଙ୍କର ଲାଗି, ବ୍ଲାକ୍ କଲର ଉପରେ କେନ୍ତା ସୁନ୍ଦର କାମ ମାନେ ହେଇଛେ। ଇଟା ବି 250ରେ ମିଲିଯିବା। ଆଚ୍ଛା ମ୍ୟାଡ଼ାମ, ଗୋଟେ ଜିନିଷ ବତାବେ କି ଇ ମାନେ ଯେ ଯଦି ପୁରା ଫ୍ୟାମିଲି ଲାଗି ନେବା, ଯେନ୍ତା କି ମା, ବାପା, ଛୁଆ ସମସ୍ତଙ୍କର ଲାଗି ନେବା, ପୁରା ସେଟ୍ ବନାବା ଲାଗି ନେବା, ତାଙ୍କୁ ବି ମିଲିଯିବା ନି? ହଁ, ହଁ, ପୁରା ମିଲିଯିବା। 8 ମିଟର, 10 ମିଟର ଯେ ଅର୍ଡର କରବା ବି ମିଲିଯିବା? ଥାନ ବି କହିଲେ ମିଲିଯିବା। ଥାନ ବି କହିଲେ ବି ମିଲିଯିବା। ଆଚ୍ଛା ମ୍ୟାଡ଼ାମ, ଥାନ କେତେ ମିଟର ଆଏସି ପୁରା ଟୋଟାଲ? କେନ୍ଟା 10 ମିଟର ଆସୁଛେ, କେନ୍ଟା 11 ମିଟର, କେନ୍ଟା 12 ମିଟର। ହଁ। ତିନିଟା ଟାଇପ୍। ତ ଦେଖୁନ୍, ଆପଣମାନେ ଯଦି 10 ମିଟର, 11 ମିଟର ବି ଯଦି ନେବେ ବେଲେ ନେଇ ପାରବେ, ଆଉ ପୁରା ଫ୍ୟାମିଲି ଲାଗି ବି ବନେଇ ପାରବେ, ପୁରା ଫ୍ୟାମିଲି ପ୍ୟାକ୍, ପୁରା ଛୁଆ ନୁ ବଡ଼ ତକ୍ ବନେଇ ପାରବେ, ସେମ୍ ଡିଜାଇନ ମ୍ୟାଚିଂ ମ୍ୟାଚିଂ କରି କରି। ଏଟା ବି 250ରେ। ଇଟା ବି ଦେଖୁନ୍, ଆପଣମାନଙ୍କୁ 250ରେ ମିଲିଯିବା। ତ ଇଟା ବି ଆପଣମାନଙ୍କର ଲାଗି 250ରେ ମିଲିଯିବା। ଆଚ୍ଛା ମ୍ୟାଡ଼ାମ, 1-2 ମିଟର ମାଗଲେ ବି ଦେଇ ପାରବେ ନାଇଁ କେଁ? ହଁ, 1-2 ମିଟର ମାଗଲେ ବି ଦେଇପାରବେ। ଆପଣମାନେ ଯଦି ମ୍ୟାଡ଼ାମଙ୍କର ନିକେ ସ୍କ୍ରିନଶଟ ପଠାବେ, ମନେ କରୁନ୍ ଇ କପଡ଼ାଟା 1 ମିଟର ଦରକାର ଅଛେ, ତ ମ୍ୟାଡ଼ାମ 1 ମିଟର ବି ଦେଇ ପାରବେ। ଆଚ୍ଛା ମ୍ୟାଡ଼ାମ, ଚାର୍ଜ କିଛି ଲାଗବା କି? ହଁ, ଶିପିଂ ଚାର୍ଜ 50 ଟଙ୍କା ଲାଗବା। ଶିପିଂ ଚାର୍ଜ 50 ଟଙ୍କା, ଓଡ଼ିଶା ଭିତରେ? ଓଡ଼ିଶା ଭିତରେ 50 ଟଙ୍କା। ଆଚ୍ଛା, ଶିପିଂ ଚାର୍ଜ 50 ଟଙ୍କା ଲାଗବା ଓଡ଼ିଶା ଭିତରେ। ଆଉ ଯଦି ଆପଣମାନେ ଓଡ଼ିଶା ବାହାରୁ ଅର୍ଡର କରୁଛନ୍, ତ ଯେନ୍ଟା ଚାର୍ଜେସ୍ ଥିବା ନର୍ମାଲ, ସେଟା ହିଁ ଚାର୍ଜେସ୍ ଲାଗବା। ତ ଇଟା ମ୍ୟାଡ଼ାମ, ଇଟା କେତେ ଆସବା ମେରୁନ୍ କଲର ବାଲା? 250। ତ ଦେଖୁନ୍, ଇଟା ବି ଆପଣମାନଙ୍କୁ 250ରେ ମିଲିଯିବା, ସପ୍ଟାର ଡିଜାଇନ ଅଛେ। ଏଟା ବି 250ରେ ମିଲିଯିବା। ଦେଖୁନ୍, ଇଟା ବି ଆପଣମାନଙ୍କୁ 250ରେ ମିଲିଯିବା। ତ ଇହାଦେ ମ୍ୟାଡ଼ାମ ଟିକେ ଉଚ୍ଚା ରେଟ୍‌କେ ଦେଖା ଯିମା। ଆଜ୍ଞା। ତ ଇହାଦେ ଆମକୁ ମ୍ୟାଡ଼ାମ ଟିକେ ଉଚ୍ଚା ରେଟ୍‌ର ଦେଖାବେ। ତ ଆପଣମାନେ ତ ଦେଖଲେ କମ୍ କମ୍ ରେଟ୍‌ରେ, ଏବେ ଟିକେ ଉଚ୍ଚା ରେଟ୍ ଆଡ଼କେ ଯିମା, ମ୍ୟାଡ଼ାମ ଦେଖାବେ ଆପଣମାନଙ୍କୁ। ଇ ଭିଡିଓରେ ଆମେ ଆପଣମାନଙ୍କୁ କମ୍ ସେ କମ୍ 40-50ଟା ଖଣ୍ଡେ ଥାନ ଦେଖାମୁ, ଯେନ୍ଟା କି ଆପଣମାନେ ପସନ୍ଦ କରି କରି ନେଇ ପାରବେ। ଇଟା ଦେଖୁନ୍, ବ୍ଲାକ୍ କଲର ଉପରେ ଦେଖୁନ୍ କେନ୍ତା, ଇଟା କାଏଁ ଡିଜାଇନ, ସପ୍ଟା ପର କହେମା? ହଁ, ସପ୍ଟା। ତ ଇଟା ଦେଖୁନ୍, ବ୍ଲାକ୍ କଲର ଉପରେ ସପ୍ଟା ପର ଡିଜାଇନ ଦେଖୁନ୍, ଲାଇଟ୍ କଲରରେ ହେଇଛେ। ଇଟା କେତେ ରେଟ୍ ଆସବା ମ୍ୟାଡ଼ାମ? 600 ଟଙ୍କା। 600 ଟଙ୍କା। ମିଟର 600 ଟଙ୍କା। ତ ଇଟା ଆପଣମାନଙ୍କୁ ପର ମିଟର 600 ଟଙ୍କାରେ ମିଲି ଯାଉଛେ। ଏଟା ବି 600 ଟଙ୍କାରେ। ଇଟା ବି 600 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ସବୁ ସପ୍ଟା ପର ଡିଜାଇନ, ସବୁ ସପ୍ଟା ପର ଡିଜାଇନ ନେଇକରି ଆସିଛନ୍ ଦେଖୁନ୍। ତ ଇଟା ଗୋଟେ ଦେଖୁନ୍ ନୂଆ ଡିଜାଇନ, ବ୍ଲାକ୍ ଆଉ ଗ୍ରୀନ୍ କଲର ଉପରେ। ଇଟା ବି ଆପଣମାନଙ୍କୁ 400 ଟଙ୍କା ମିଟର। 400 ଟଙ୍କା। ତ ଇଟା ଦେଖୁନ୍, ଆପଣମାନଙ୍କୁ ମାତ୍ର 400 ଟଙ୍କା ମିଟରରେ ମିଲିଯିବା ଇଟା। ଏଇଟା ଗୋଟେ କଲର ଅଛି। ହଁ, ମାନେ ଇତାର ଯଦି ଲାଇଟ୍ କଲର ନେବାର୍‌କେ ଚାହୁଁଛନ୍, ଇଟା ଅଛେ ଦେଖୁନ୍, ହ୍ୱାଇଟ୍ କଲରରେ ଅଛେ, ଇଟା ବି ଆପଣମାନେ ନେଇ ପାରବେ, 400 ଟଙ୍କା ମିଟର ପଡ଼ିଯିବା ଆପଣମାନଙ୍କୁ। ଇଟା ଗୋଟେ ଦେଖୁନ୍ ନୂଆ ଡିଜାଇନଟେ ନେଇକରି ଆସିଛନ୍। ଇଟା କାଏଁ କଲର ହେବା ମ୍ୟାଡ଼ାମ? ଏଟା ମେହେନ୍ଦି କଲର। ମେହେନ୍ଦି କଲର ନି? ମେହେନ୍ଦି କଲର ଉପରେ ଦେଖୁନ୍ ଲାଇଟ୍ କଲରରେ ଡିଜାଇନ ମିଲିଯିବା ଆପଣମାନଙ୍କୁ। ମ୍ୟାଡ଼ାମ, ଇତାର ମିଟର କାଣା ଆସବା? ଏଇଟା 600 ଟଙ୍କା। ଇତାର ମିଟର ଆପଣମାନଙ୍କୁ ମାତ୍ର 600 ଟଙ୍କାରେ ମିଲିଯିବା। ଗୋଟେ ଦେଖୁନ୍ ମ୍ୟାଡ଼ାମ, ଆପଣମାନଙ୍କର ଲାଗି ପିଙ୍କ କଲରରେ ନେଇକରି ଆସିଛନ୍, ଟେରାକୋଟାର ଡିଜାଇନ ମିଲିଯିବା। ଆପଣମାନେ ଏଟା ନା ଭାବବେ କି ଏଟା ମେସିନ୍ ବୁନା କି ଘିନଲା କପଡ଼ା, ହେନ୍ତା ନୁହେଁ, ପୁରା ସବୁ ହାତ ବୁନା କପଡ଼ା, ସବୁ ହାତେ ହିଁ କାମ ହେଇଛେ। ଏଇଟା 500 ଟଙ୍କା ମିଟର। ହଁ। ତ ଏଇଟା ଆପଣମାନଙ୍କୁ 500 ଟଙ୍କା ମିଟର ମିଲିଯିବା। ଏଇଟା ଦେଖୁଥିଲେ ଆପଣମାନେ ଲାଇଟ୍ କଲରରେ, ଏଇଟା ଦେଖୁନ୍ ମେରୁନ୍ କଲରରେ ଡିଜାଇନ ମିଲିଯିବା ଆଉ ଗୋଲ୍ଡେନ କଲରରେ କାମ ହେଇଛେ। ଏଇଟା ବି ଆପଣମାନଙ୍କୁ 500 ଟଙ୍କା। 500 ଟଙ୍କା ପର ମିଟର ମିଲିଯିବା ଏଇଟା। ତ ଏଇଟା ବି ଦେଖୁନ୍ ଲାଇଟ୍ କଲର ଉପରେ ନେଇକରି ଆସିଛନ୍, ଦେଖୁନ୍ କେନ୍ତା ଡିଜାଇନ କାମ ହେଇଛେ, ଆପଣମାନେ ଦେଖୁନ୍ ଟିକେ। ଆଉ ଏଇଟା କେତେ ଆସବା ମ୍ୟାଡ଼ାମ? ଏ 600 ଟଙ୍କା ମିଟର। ଏଇଟା ଦେଖୁନ୍ 600 ଟଙ୍କା ଆସବା ମିଟର, ପୁରା କପଡ଼ା ପୁରା ଫାଇନ୍, ପୁରା ମଖନ ଲେଖେ କପଡ଼ା ଅଛେ, ପୁରା ଫାଇନ୍ ଅଛେ। ଆଉ ଗୁଟେ ଜିନିଷ ମୁଇଁ ଆପଣମାନଙ୍କୁ କହିଦେବାର୍କେ ଚାହୁଁଛେ, ତ ଆପଣମାନେ ଯେତେବେଲେ ମଗଉଛନ୍ ଲେଡିଜ୍ ମାନଙ୍କର ଲାଗି, ଇ ଯେନ୍ ପିଙ୍କ କଲରଟା ନେବେ, ଏଇଟା ଯଦି ଅମ୍ବ୍ରେଲା ଡିଜାଇନ ବନାବେ, ଏଇଟାକେ ଟପ୍ ସାଇଡ୍ ଦେଲେ, ଏଇଟାକେ ବଟମ୍ ସାଇଡ୍ ଦେଲେ ବି ହେଇଯିବା ନାଇଁ ମ୍ୟାଡ଼ାମ? ହଁ। ଡବଲ କଲର ୟୁଜ୍ କରି ବି ପାରନ୍, ମାନେ same same design, double umbrella ଡିଜାଇନରେ ୟୁଜ୍ କରିପାରବେ। ତ ଏଇଟା ଦେଖୁନ୍ ଟେରାକୋଟାର ଡିଜାଇନ ମିଲି ଯାଉଛେ। ଇନ ଦେଖୁନ୍, ଟେରାକୋଟାର ଡିଜାଇନ ତଲେ ଦେଖୁନ୍ ୟେଲୋ ଆଉ ଅରେଞ୍ଜ କଲରରେ ଡିଜାଇନ ମାନେ ମିଲି ଯାଉଛେ। ଏଇଟା କେତେ ଆସବା ମ୍ୟାଡ଼ାମ? ଏଇଟା 600 ଟଙ୍କା ମିଟର। ଏଇଟା ଆପଣମାନଙ୍କୁ 600 ଟଙ୍କା ମିଟରରେ ଆସିଯିବା। ଏଇଟା ଗୋଟେ ଦେଖୁନ୍ ରେଡ୍ କଲର ଟେରାକୋଟା ଡିଜାଇନ ଉପରେ ଆସିଗଲା। ଏଇଟା କେତେ ଆସବା ମ୍ୟାଡ଼ାମ? ଏଇଟା ବି 600 ଟଙ୍କା ମିଟର। ଏଇଟା ବି 600 ଟଙ୍କା ମିଟରରେ ମିଲିଯିବା ଆପଣଙ୍କୁ। ତ ଆପଣମାନେ ବହୁତ କମେଣ୍ଟ କରୁଥିଲେ ଆଉ କହୁଥିଲେ କି ଥାନ୍ର ଭିଡିଓ ଅଧା ଘଣ୍ଟା ହେଲେ ବି ଆମେ ଦେଖମୁ କହୁଥିଲେ, ତ ସେଥିଲାଗି ଆମେ ସ୍ପେଶାଲ ଫର୍ ଥାନ୍ କପଡ଼ା ଲାଗି ହିଁ ବନେଇଛୁ ଭିଡିଓଟା। ଏଇଟା ଗୋଟେ ଦେଖୁନ୍ ଗ୍ରୀନ୍ କଲର ଉପରେ ଦେଖୁନ୍ ଏନ୍ତା କିଛି ଛୋଟ ଛୋଟ ସପ୍ତାର ଡିଜାଇନ ମିଲିଯିବା। ମ୍ୟାଡ଼ାମ, ଏଇଟା କେତେ ଆସବା? ଏଇଟା ବି 600 ଟଙ୍କା ମିଟର। ଏଇଟା ବି ଆପଣଙ୍କୁ 600 ଟଙ୍କା ମିଟର ମିଲିଯିବା। ତ ଏଇଟା ଦେଖୁନ୍ ବ୍ଲାକ୍ କଲର ଉପରେ ଆପଣମାନଙ୍କୁ ହ୍ୱାଇଟ୍ ରେଡ୍ରେ ସପ୍ତା ଡିଜାଇନ ଆଉ ହ୍ୱାଇଟ୍ ୟେଲୋରେ ସପ୍ତା ଡିଜାଇନ ମିଲିଯିବା। ମଝିରେ ଦେଖୁନ୍ ଏନ୍ତା କିଛି କାମ ମିଲିଯିବା ଆପଣମାନଙ୍କୁ। ଏଇଟା କେତେ ମିଟର ଆସବା ମ୍ୟାଡ଼ାମ? ଏଇଟା 700 ଟଙ୍କା ମିଟର। ମାତ୍ର 700 ଟଙ୍କା ମିଟରରେ ମିଲିଯାଉଛି ଏଇଟା। ଏଇଟା ଗୋଟେ ଦେଖୁନ୍ ବ୍ଲୁ କଲର ଉପରେ ନେଇକରି ଆସିଛନ୍। ଆଉ ଇନୁ ଦେଖୁନ୍ ଆପଣମାନଙ୍କୁ ବାନ୍ଧ କାମ ସାଙ୍ଗେ ମିଲନ କାମ ମାନେ ହେଇଛେ। ଦେଖୁନ୍ ଡିଜାଇନଟା ବହୁତ ସୁନ୍ଦର ଲାଗୁଛେ। ସବୁ ହାତ ବୁନା କାମ ହେ, ସବୁ ହାତେ ହିଁ ବୁନା ହେସି। ମ୍ୟାଡ଼ାମ, ଏଇଟା କେତେ ଆସବା? 600 ଟଙ୍କା ମିଟର। ଏଇଟା ଆପଣମାନଙ୍କୁ 600 ଟଙ୍କା ମିଟର ପଡ଼ିଯିବା। ଦେଖୁନ୍ ଆପଣମାନଙ୍କର ଲାଗି ହ୍ୱାଇଟ୍ ବ୍ଲାକ୍ ଉପରେ ଡିଜାଇନ ଆସିଗଲା ଦେଖୁନ୍, ଆଉ ବ୍ଲାକ୍ ଉପରେ ବି ଦେଖୁନ୍ ଏନ୍ତା କିଛି ଡିଜାଇନ ମିଲିଯିବା। ମ୍ୟାଡ଼ାମ, ଏଇଟା କେତେ ଆସବା? ଏଇଟା 550। ମାତ୍ର 550 ଟଙ୍କା। ହ୍ୱାଇଟ୍ କଲରରେ ବହୁତ ବଢ଼ିଆ ଲାଗବା, ଢିଲା ବନାବେ, କୁର୍ତ୍ତା ବନାବେ। ତ ଏଇଟା ବି ଦେଖୁନ୍ ବହୁତ ହି ସୁନ୍ଦର କଲର, ସୁନ୍ଦର ଡିଜାଇନ ସାଙ୍ଗେ ନେଇକରି ଆଇଛନ୍। ଏଇଟା ବି ଆପଣମାନଙ୍କୁ 550ରେ ମିଲି ଯାଉଛେ। ବ୍ଲାକ୍ କଲର ଉପରେ ଦେଖୁନ୍ ଗୋଲ୍ଡେନ କଲରର ଟେରାକୋଟା ଡିଜାଇନ, ଘର ଘର ଡିଜାଇନ ବି ମିଲି ଯାଉଛେ ଏଥିରେ, ଘର ଘର ଡିଜାଇନ ବି ମିଲି ଯାଉଛେ ଏଥିରେ ଆପଣମାନଙ୍କୁ। ମ୍ୟାଡ଼ାମ, ଏଇଟା କେତେ ଆସବା? 650। ମାତ୍ର 650 ଟଙ୍କା ଆସବା ଏଇଟା। ତ ଏଇଟା ଦେଖୁନ୍ ରେଡ୍ କଲର ଉପରେ ଆସିଗଲା ଆପଣମାନଙ୍କର ଲାଗି। ଆଉ ଦେଖୁନ୍ ଘର ଘର ଡିଜାଇନରେ ହେଇଛେ। ତାର କଲରଟା ବି ବହୁତ ବଢ଼ିଆ ଅଛେ, ସାଇନିଂ କଲରରେ ଅଛେ, ବହୁତ ଭଲ ଲାଗୁଛେ। ମ୍ୟାଡ଼ାମ, ଏଇଟା କେତେ ଆସବା? ଏଇଟା 550। ମାତ୍ର 550 ଟଙ୍କାରେ ଦେଖୁନ୍ ଏନ୍ତା ଡିଜାଇନ, ନୂଆ ନୂଆ ଡିଜାଇନ, ନୂଆ ନୂଆ କଲେକ୍ସନ ମାନେ ପାଇ ଯାଉଛନ୍ ଆପଣମାନେ। ଏଇଟା ଗୋଟେ ଦେଖୁନ୍ କଲର ବହୁତ ବଢ଼ିଆ ଲାଗୁଛେ, ଲାଇଟ୍ କଲର ଉପରେ ଅଛେ। ଲାଇଟ୍ ପିଙ୍କ ଉପରେ ଦେଖୁନ୍ କଲରଟା କେତେ ସୁନ୍ଦର ଲାଗୁଛେ କପଡ଼ାଟା। ଆପଣମାନେ କମେଣ୍ଟ କରିକି ବତାବେ, ଯଦି ଭଲ ଲାଗବା ବେଲେ ଆପଣମାନେ ଅର୍ଡର ବି କରବେ। ମିଟରେ ମାଗଲେ ବି ମିଲବା, 5 ମିଟର ମାଗଲେ ବି ମିଲବା। ଦେଖୁନ୍ ଇନୁ ରେଡ୍ କଲରରେ ଡିଜାଇନ ମାନେ ହେଇଛେ, ଇନୁ ବ୍ଲାକ୍ କଲରରେ ଡିଜାଇନ ମାନେ ମିଲିଯିବା ଆପଣମାନଙ୍କୁ, ବହୁତ ହି ବଢ଼ିଆ ଲାଗୁଛେ। ମ୍ୟାଡ଼ାମ, ଏଇଟା କେତେ ଆସବା ମିଟର? ଏଇଟା 600 ଟଙ୍କା ମିଟର। ତ ଏଇଟା ଆପଣଙ୍କୁ 600 ଟଙ୍କା ମିଟରରେ ମିଲିଯିବା। ସବୁଥିର କପଡ଼ା ବହୁତ ବଢ଼ିଆ ଅଛେ, ପାଲିଶ ଅଛେ। ଦେଖୁନ୍ ଟି ବ୍ଲୁ କଲରରେ ମ୍ୟାଡ଼ାମ ନେଇକରି ଆସିଛନ୍। ଦେଖୁନ୍ ଇନୁ ଦେଖୁନ୍ ବାନ୍ଧ କାମ ମାନେ କେତେ ସୁନ୍ଦର ସୁନ୍ଦର ହେଇଛେ, ଟେରାକୋଟାର ଡିଜାଇନ ସାଙ୍ଗେ ହେଇଛେ। ଆଉ ଏଇଟା ଦେଖୁନ୍ କପଡ଼ା କିନି ଅଲଗ ଅଲଗ ଅଛେ, ମାନେ ଅଧାନୁ ଗୁଟେ ଅଲଗା ଡିଜାଇନ ଅଛେ, ଉପରେ ଗୁଟେ ଅଲଗା ଡିଜାଇନ ଅଛେ। ଦେଖୁନ୍ ଏଇଟା ଆପଣମାନଙ୍କୁ 730 ଟଙ୍କା ମିଟର ପଡ଼ିଯିବା। ତ ଏଇଟା ଗୋଟେ ଦେଖୁନ୍ ବ୍ଲାକ୍ କଲର ଉପରେ ଆପଣମାନଙ୍କର ଲାଗି ଆସିଗଲା ଛତା ଛତା ଡିଜାଇନ। ବର୍ଷା ମାସ ଚାଲିଛେ ତ ଛତା ଡିଜାଇନ ବି ଆପଣମାନେ ନେଇପାରବେ। ଛତା ବି ଦେଖୁନ୍ ୟେଲୋ ଆଉ ରେଡ୍ କଲରରେ ମିଲିଯିବା ଆପଣମାନଙ୍କୁ। ମ୍ୟାଡ଼ାମ, ଏଇଟା କେତେ ଆସବା? 800 ଟଙ୍କା ମିଟର। 800। ଏଇଟା ଦେଖୁନ୍ ଆପଣମାନଙ୍କୁ ମାତ୍ର 800 ଟଙ୍କା ମିଟରରେ ମିଲି ଯାଉଛେ। ତ ଏଇଟା ଗୋଟେ ଦେଖୁନ୍ ବ୍ଲୁ କଲର ଉପରେ ଡିଜାଇନ, କୁଠି କୁଠି ସପ୍ତା ମିଲନର ଡିଜାଇନ ମିଲିଯିବା। ଆଉ ସପ୍ତା ଦେଖୁନ୍ ଆପଣମାନଙ୍କୁ ରେଡ୍ ହ୍ୱାଇଟ୍ରେ ମିଲିଯିବା, ରେଡ୍ ୟେଲୋରେ ମିଲିଯିବା। ମ୍ୟାଡ଼ାମ, ଏଇଟା କେତେ ରେଟ୍ ଆସବା? ଏଇଟା 900 ଟଙ୍କା ମିଟର। ଏଇଟା ଆପଣମାନଙ୍କୁ 900 ଟଙ୍କା ମିଟରରେ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍ ବ୍ଲାକ୍ କଲର ଉପରେ ଗ୍ରୀନ୍ କଲର ଆଉ ହ୍ୱାଇଟ୍ କଲର ସପ୍ତାର ମିଲନର ଡିଜାଇନ ମିଲିଯିବା ଆପଣମାନଙ୍କୁ। ଆଉ ବହୁତ ହି ବଢ଼ିଆ କଲର କମ୍ବିନେସନ ସାଙ୍ଗେ ହେଇଛେ। ଆଉ ଇ କଲରଟା ବହୁତ ଲୋକ ପସନ୍ଦ କରସନ୍। ଆଉ ମଝିରେ ଦେଖୁନ୍ ଲାଇଟ୍ କଲରରେ ଏନ୍ତା ଡିଜାଇନ ମିଲିଯିବା। ଏଇଟା କେତେ ଆସବା ମ୍ୟାଡ଼ାମ? 820 ଟଙ୍କା ମିଟର। ମାତ୍ର 820 ଟଙ୍କା ମିଟରରେ ମିଲି ଯାଉଛେ ଆପଣମାନଙ୍କୁ। ତ ଦେଖୁନ୍, ଏଇଟା ଗୋଟେ ମ୍ୟାଡ଼ାମ ଆପଣମାନଙ୍କର ଲାଗି ନେଇକରି ଆଇଛନ୍ ଟେରାକୋଟା ଘର ଘରର ଡିଜାଇନ ସାଙ୍ଗେ। ଇନୁ ଦେଖୁନ୍ ସପ୍ତା ମିଲନର ଡିଜାଇନ ହେଇଛେ, ରେଡ୍ ବ୍ଲାକ୍ କଲରରେ ହେଇଛେ। ଆଉ ଇ କପଡ଼ାଟା, ଇ ଡିଜାଇନଟା ବହୁତ ଡିମାଣ୍ଡିଂ, ବହୁତ ଡିମାଣ୍ଡ ହେସି ନା ମ୍ୟାଡ଼ାମ? ହଁ। ଏଇଟା ବହୁତ ଡିମାଣ୍ଡରେ ଚାଲିଛେ, ବହୁତ ଲୋକ ଏଟାକେ ଘିନସନ୍, ବହୁତ ଲୋକ ଅର୍ଡର କରସନ୍। ଆଉ ଆପଣମାନେ ବି ଅନଲାଇନ ମଗେଇ ପାରବେ, ଘରକେ ଆସଲେ ବି ନେଇ ପାରବେ। ମ୍ୟାଡ଼ାମ, ଏଇଟା କେତେ ଆସବା? 800 ଟଙ୍କା ମିଟର। ମାତ୍ର 800 ଟଙ୍କାରେ, 800 ଟଙ୍କା ମିଟର ଲେଖା ମିଲିଯିବା ଆପଣମାନଙ୍କୁ। ତ ଏଇଟା ଗୋଟେ ଦେଖୁନ୍, ମ୍ୟାଡାମ ନେଇକରି ଆଇଛନ୍, ବହୁତ ହି ସୁନ୍ଦର ଡିଜାଇନ, ସପ୍ଟା ପରର ଡିଜାଇନ। ଏଇଟା ଦେଖୁନ୍, ଆପଣମାନେ ଜେଣ୍ଟସ୍ ମାନେ ଯଦି ନେବେ ଢିଲା ବନେଇ ପାରବେ, କୁର୍ତ୍ତା ବନେଇ ପାରବେ, ଆଉ ଲେଡିଜ୍ ମାନେ ଯଦି ନଉଛନ୍ ଏଟାକେ ଗାଉନ ବି ବନେଇ ପାରବେ, ଅମ୍ବ୍ରେଲା କଟିଂ ବି ବନେଇ ପାରବେ। ଆପଣମାନେ କମ୍ କମ୍ ବି ଅର୍ଡର କରିକରି ବି ନେଇକରି ଅମ୍ବ୍ରେଲା କଟ୍ରେ ମିଶେଇ ପାରବେ, କୁର୍ତ୍ତୀରେ ମିଶେଇ ପାରବେ। ତ ଏଇଟା କେତେ ଆସବା ମ୍ୟାଡାମ? ଏଇଟା ବି 800 ଟଙ୍କା। ଏଇଟା ବି ଆପଣଙ୍କୁ 800 ଟଙ୍କା ମିଟରରେ ମିଲିଯିବା। ତ ଏଇଟା ଗୋଟେ ଦେଖୁନ୍, ରେଡ୍, ବ୍ଲାକ୍, ହ୍ୱାଇଟ୍ କଲରରେ ନେଇକରି ଆସିଛନ୍ ମ୍ୟାଡାମ ଆପଣମାନଙ୍କର ଲାଗି। କେନ୍ତା ଡିଜାଇନ ହେଇଛେ ଦେଖୁନ୍। ଆଉ ସମ୍ବଲପୁରୀର ମେନ୍ ପହଚାନ, ଇ କଲର ହିଁ ମେନ୍ ପହଚାନ ହେ। ଆଉ ଇନୁ ଦେଖୁନ୍, ଆପଣମାନଙ୍କୁ ରେଡ୍ କଲରରେ, ସରି, ଇନୁ ଦେଖୁନ୍, ବ୍ଲାକ୍ କଲର ଉପରେ ପାଞ୍ଚ କୁଠି ସପ୍ଟା ଡିଜାଇନ। ଆଉ ଇନୁ ଦେଖୁନ୍, ଆପଣମାନଙ୍କୁ ଏଇଟା ବି ପାଞ୍ଚ କୁଠି ସପ୍ଟା ଡିଜାଇନ ହେବା, 1, 2, 3, 4, 5, ଏଇଟା ଏନ୍ତା ଡିଜାଇନ, ପାଞ୍ଚ କୁଠି ସପ୍ଟା ଡିଜାଇନ କୁହାଯାଏସି। ରେଡ୍ କଲର ଉପରେ ହ୍ୱାଇଟ୍ କଲରରେ କାମ ହେଇଛେ ଦେଖୁନ୍। ମ୍ୟାଡାମ, ଏଇଟା କେତେ ରେଟ୍ ଆସବା? ଏଇଟା ବି 800 ଟଙ୍କା ମିଟର। ଏଇଟା ବି ଦେଖୁନ୍, ଆପଣମାନଙ୍କୁ 800 ଟଙ୍କା ମିଟରରେ ମିଲିଯିବା। ତ ଏଇଟା ଗୋଟେ ଡିଜାଇନ ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନଟେ ନେଇକରି ଆସିଛନ୍। ମେରୁନ୍ କଲର ଉପରେ ଗୋଲ୍ଡେନ କଲରର ଡିଜାଇନ ମିଲିଯିବା। ଆଉ ଇ ଥାନ କପଡ଼ାଟା ବି ବହୁତ ବଢ଼ିଆ ଲାଗୁଛେ। ଆଉ ମ୍ୟାଡାମ, ଏଇଟା କାଣା ରେଟ୍ ରଖିଛନ୍? 50। ଏଇଟା ବି ଦେଖୁନ୍, ଆପଣମାନଙ୍କୁ ମାତ୍ର 650 ଟଙ୍କା ମିଟରରେ ମିଲିଯିବା। ତ ଏଇଟା ଦେଖୁନ୍, ଆପଣମାନଙ୍କୁ ବ୍ଲାକ୍ କଲର ଉପରେ ଦେଖୁନ୍ କେତେ ନୂଆ ଡିଜାଇନରେ ମିଲି ଯାଉଛେ। ଏଇ କଲରଟା ବହୁତ ଲୋକର ପସନ୍ଦ, ମୁଇଁ କଲରଟା ବି ବହୁତ ଡିମାଣ୍ଡିଂ କଲର ହେ। ଆଉ ଇନୁ ଦେଖୁନ୍, ଏନ୍ତା କିଛି ଡିଜାଇନ ମିଲି ଯାଉଛେ। ମ୍ୟାଡାମ, ଏଇଟା କାଣା ରେଟ୍ ଆସୁଛେ? ଏଇଟା 850। ଦେଖୁନ୍, ଏଇ କପଡ଼ାଟା ଆପଣଙ୍କୁ ମାତ୍ର 850 ଟଙ୍କା ରେଞ୍ଜରେ ମିଲି ଯାଉଛେ। ତ ଏଇଟା ବି ଦେଖୁନ୍, ଆପଣଙ୍କୁ କୁଠି କୁଠି ଡିଜାଇନ, ସପ୍ଟା ଡିଜାଇନ କେନ୍ତା ହେଇଛେ, ରେଡ୍, ବ୍ଲାକ୍, ହ୍ୱାଇଟ୍ କଲରରେ ଅଛେ। ମ୍ୟାଡାମ, ଏଇଟା କାଣା ଅଛେ ରେଟ୍ଟା? ଏଇଟା ବି 850। ଏଇଟା ବି 850 ରେଞ୍ଜରେ ମିଲି ଯାଉଛେ ଆପଣମାନଙ୍କୁ। ଏଇଟା ଗୋଟେ ଦେଖୁନ୍, ମ୍ୟାଡାମ ଆପଣମାନଙ୍କର ଲାଗି ବହୁତ ହି ସୁନ୍ଦର କଲରଟେ ନେଇକରି ଆସିଛନ୍, ବହୁତ ହି ସୁନ୍ଦର ଡିଜାଇନଟେ ନେଇକରି ଆସିଛନ୍। ଦେଖୁନ୍, ଲାଇଟ୍ କଫି କଲରରେ ରେଡ୍ କଲରର ଡିଜାଇନ ହେଇଛେ। ଆଉ ଦେଖୁନ୍, ପୁରା ଦେହ ସାରା ଆପଣମାନଙ୍କୁ ଏନ୍ତା କିଛି ସପ୍ଟାର ଡିଜାଇନ ମିଲିଯିବା। ଆଉ ମ୍ୟାଡାମ, ଏଇଟା କେତେ ରେଟ୍ ରଖିଛନ୍ ଆପଣ? ଆମର ତ 900 ଟଙ୍କା ଅଛେ। ଏଇଟା ଦେଖୁନ୍, ମ୍ୟାଡାମଙ୍କର ନୁ 900 ଟଙ୍କା ମିଟର ଅଛେ। କପଡ଼ା ବି ବହୁତ ବଢ଼ିଆ ଅଛେ, ଫାଇନ୍ ଅଛେ, କ୍ୱାଲିଟି ବି ବେଷ୍ଟ କ୍ୱାଲିଟି ଆସବା। ତ ଇ ଜିନିଷଟା ଆମେ ମାର୍କେଟ ରେଟ୍ ଟିକେ ପଚରାମା ମ୍ୟାଡାମଙ୍କର ନୁ କେତେ ଅଛେ ଯେ। ମ୍ୟାଡାମ, ଏଇଟା ମାର୍କେଟ କେତେ ରେଟ୍ ଆସବା ମାର୍କେଟରେ? ଏଇଟା ମାର୍କେଟରେ 1300 ଟଙ୍କା ମିଟର ଅଛେ। 1300 ଟଙ୍କା? ହଁ, 1300 ଟଙ୍କା। ଦେଖୁନ୍, ଇ କପଡ଼ାଟା ଯଦି ଆପଣମାନେ ମାର୍କେଟରୁ ଘିନିଛନ୍, 1300 ଟଙ୍କା, 1350 ଟଙ୍କାରେ ମିଲି ଯାଉଛେ। କିନ୍ତୁ ଯଦି ମ୍ୟାଡାମଙ୍କର ପାଖକେ ଆସବେ, ଇନୁ ନେବେ, ଘରୁ ନେବେ କି ଅନଲାଇନ ଅର୍ଡର କରବେ, ତ ଆଉ ଥରେ ରେଟ୍ଟା କହିଦଉନ୍ ମ୍ୟାଡାମ। ଏଇଟା 900 ଟଙ୍କା ମିଟର ଅଛି। ଦେଖୁନ୍, ମାତ୍ର 900 ଟଙ୍କାରେ ମିଲି ଯାଉଛେ। 1300 ଟଙ୍କାର ଥାନ କପଡ଼ା ଆପଣମାନଙ୍କୁ ମାତ୍ର 900ରେ ମିଲି ଯାଉଛେ ପର ମିଟର। ତ ଆପଣମାନେ ବହୁତ କମେଣ୍ଟ କରିଥିଲେ କି ଥାନ କପଡ଼ା ଦେଖାବ, ସେଥିଲାଗି ଆମେ ସ୍ପେଶାଲି ଫର୍ ଗୁଟେ ଭିଡିଓ ଖାଲି ଥାନ କପଡ଼ା ଲାଗି ହିଁ ବନାଲୁ। ଆଉ ଆପ୍ରୋକ୍ସ ଆପଣମାନେ 30-40ଟା ତ ଡିଜାଇନ ଦେଖି ଦେଇଥିବେ। କେନ୍ସି ବି ଡିଜାଇନ ଯଦି ପସନ୍ଦ ଲାଗ୍ବା ତ ଆପଣମାନେ ଅର୍ଡର କରିପାରବେ ଅନଲାଇନ।